ଗୁଡ୍ ମର୍ଣ୍ଣିଂ ଦୋସ୍ତ। ନମସ୍କାର ଦର୍ଶକ ବନ୍ଧୁ, ଆଉ ସବୁ ଭଲ୍ ଅଛନ୍? ବହୁତ ଦିନ ପରେ ଆଜି ଗୋଟେ ଏନ୍ତି ବି ବୋର୍ ଲାଗୁଥିଲା ଆଜି। ଆର୍ ରବିବାର ଦିନ ଆମର ଗୋଟେ ଦୀପକ ରଶ୍ମି କ୍ରିଏସନ୍‌ର ତାଙ୍କର ଗୋଟେ ଆସିଛନ୍, ତାଙ୍କର ଚ୍ୟାନେଲ୍ ଲାଗି ଷ୍ଟାଟସ୍ ଭିଡ଼ିଓ ସୁଟ୍ କର୍ମା ଲାଗି ଡାକିଛନ୍। ଆପଣ ବି ଦେଖିଥିବେ ସେମାନକେ, ବହୁତ ଜାଗାରେ ଗୀତ ଫିତ ଗାଇଛନ୍, ଆକ୍ଟିଂ ବି କରିଛନ୍। ଚାଲନ୍, ଆଜି ବ୍ଲଗ୍‌ଟା ତାଙ୍କର ନାଁରେ ଆଜି ସୁଟିଂ କର୍ମା। ଜୟ ହୋ ଦୀପକ ରଶ୍ମି କ୍ରିଏସନ୍। ଇଟା ଗୋଟେ ଆମର ଲୋକେସନ୍‌କେ ଆସିଛେ। ଲୋକେସନ୍‌ଟା, ଜାଗାଟା ଆପଣ ଜାଣିଥିବେ, କିନ୍ତୁ ରିଭିଲ୍ ନାଇଁ କରିପାରୁ ସେ ସ୍କୁଲର ନାଁ। ଆପଣ ଆମକେ ଭୁଲ ନାଇଁ ବୁଝବେ। ଏଟା ହଉଛେ ଆମର ଦୀପକ ଦା। ହ୍ୟାଲୋ, ଦେଖନ୍, ଆମର୍ ଭିଡ଼ିଓ ଦେଖନ୍, ଲାଇକ୍ କରନ୍, ସେୟାର କରନ୍, ଆର୍ ଆପଣଙ୍କର ଯେନ୍ ଲାଇକ୍ ଆର୍ ସେୟାର ଆମର୍ ଲାଗି ଆଶୀର୍ବାଦ ଏ। ଜରୁର, ଜରୁର। ତାଙ୍କର ଢଗ ମାନେ ସମ୍ବଲପୁରୀ ଢଗ, କଳାହାଣ୍ଡିଆ ଢଗ, ସେଟା ତାଙ୍କର ଚ୍ୟାନେଲ୍‌ନେ ଛାଡ଼ସନ୍। ଆଜି ତାଙ୍କର ସୁଟିଂ ଲାଗି ଆମେ ଆସିଛୁଁ। ବେଶୀ ନାଇଁ, କିଛି ବଡ଼ ସୁଟିଂ ନାଇଁ ହୋ, DSLR camera ବି ନାଇଁ, ସେ ମୋବାଇଲରେ ଏକା ସୁଟିଂ କରୁଛେ। ତାଙ୍କର ଚ୍ୟାନେଲ୍‌କେ ସପୋର୍ଟ କରନ୍, ଆମକେ ବି ଟିକେ ସପୋର୍ଟ କରବେ। ନାଇଁ। ଆଉ ଏଇଟା ଗୋଟେ ଆମର ଭାଇ, ତମର ନାଁ କାଣା? ଲାଜି ଅଛ। ଆଲୋକ। ଏଇଟା ଲାଇଟିଂ ଫାଇଟିଂ ପ୍ରୋବ୍ଲେମ୍ ଟାଇମ୍‌ରେ ରିଫ୍ଲେକ୍ଟର ଧରସନ୍ ସେମାନେ ଟିକେ। ଆଉ ଜଷ୍ଟ ଇ ଜାଗା ଦେଖନ୍, ଏଇଟା ଗୋଟେ ଭଲ୍ ଜାଗା। ଇଆଡ଼େ ଗାର୍ଡେନ ଅଛି, ଇଆଡ଼େ ଅଛି। ତାଙ୍କରଟା ମଝି ମଝି ଯେନ୍ଟା କି ଅରିଜିନାଲ ଆମର ଯେନ୍ଟା ଭିଡ଼ିଓଟା ତାଙ୍କର ରିଲ୍ସ ଟାଇପ୍‌ର, ସେଟା ତାଙ୍କର ଚ୍ୟାନେଲରେ ଦେଖବେ। ଏଟା ଦୀପକ ଦା ଦେଖନ୍, ତାଙ୍କର ଡାଇଲଗ୍ ଘୋଷୁଛନ୍। ଡାଇଲଗ୍ ଘୋଷି ସାରିଲା ପରେ ମେହଫିଲ୍‌କେ ଉତରସନ୍। ଆଉ ବହୁତ ପ୍ରକାର ହଜାରେକଟା ଢଗ ଲେଖିଛନ୍। ଏବେ ଦୀପକ ଦା ତାଙ୍କର ଲାଇବ୍ରେରୀ, ଏବେ ତାଙ୍କର ଡାଏରୀରୁ ଶାୟରୀ ମାନେ ବାହାର କଲେ, ବହୁତ ଢଗ ରଖିଛନ୍। ଏବେ ତାଙ୍କର ସୁଟ୍ କରି ଯିମା ଆସିଛନ୍। ୟା ଦେଖୁନ୍, ତାଙ୍କର ଡାଏରୀ ଧରିକି ଆସିଲେ। ଏବେ ଏଇ ଜାଗାରେ ସୁଟିଂ ହେବା। ସୁଟିଂର କ୍ଲିପ୍ ଆପଣ ଦେଖିବେ ତାଙ୍କର ଚ୍ୟାନେଲ୍ ଦୀପକ ରଶ୍ମି କ୍ରିଏସନ୍‌ରେ। क्या बोला तूने? ଦୀପକ ଦା, ଯେନ୍ ଶାୟରୀ ଗୋଟେ ଝାଡ଼ଲ ଯେ, ଏ ଶାୟରୀର ଅର୍ଥ କାଣା ଏଟା? Good question. You are a good question. ଦାଦା ଦେଖ, ମାନେ ଛୁଟିଆ କଥା, ଇ ବିହା ବର୍ତନର କଥା, ଯେନ୍ ମାନେ ଟୁକେଲ୍ ଦେଖି ଯାଏସନ୍, ସେମାନଙ୍କର କଥା। ମୋର୍ ଜୀବନରେ ବି ଘଟିଥିଲା, ସେ କଥାକେ ମୁଇଁ କହୁଛେଁ। ମୁଇଁ ଯେନ୍ ଶାୟରୀ କହିଲି ଯେ ମୁଇଁ ଟୁକେଲ୍ ଦେଖି ଗଲା ବେଲେ ଶିଖି କରି ଯାଇଥିଲି, ଆର୍ ସବୁ ଲୋକେ ଶିଖି କରି ଯିବାର ପଡ଼୍ସି ଦାଦା, ନାଇଁ ହେଲେ ଠକେ ପଡ଼ବାକେ ପଡ଼୍ସି, ବୁଝିଲ? ଦାଦା, ମୁଇଁ ଯେନ୍ ଶାୟରୀ କହିଲି, ସୁନ୍ଦରୀ ଚେହେରା ମୋହିନୀ ଓଷୋ ଖଣ ମଧୁର ଲାଗ୍ସି। ତେଲ୍ ନେଇ ଥିଲା ବତି ଲିଭଲା ବେଲକେ ଯେନ୍ତା ଗୁଦଗୁଦି କରି ଜଲସି। ବେଲେ ସୁନ୍ଦର ଗୋଟେ ପ୍ରଲୋଭନର ଜିନିଷ୍ ଏ। ସୌନ୍ଦର୍ଯ୍ୟ ପ୍ରତି ସବୁ ଲୋକ୍ ଆସକ୍ତ ହେସନ୍। ସେମାନେ କାଣା କି ଇଟା ଏଖା ମୋର୍ ଲାଗି ହେଇଯିବା ବୋଲିକରି ସେମାନେ ଭାବି ବସନ୍। ହେଲେ ସୁନ୍ଦର ସବୁବେଲେ କାମ୍ ନାଇଁ କରେ, ଗୁଣ୍ ଏଖା କାମ୍ କରସି। ସେ ସୁନ୍ଦର କେତେବେଲେ, ତାର୍ ପ୍ରତୀୟମାନ କେତେବେଲେ ହେସି? ଯେନ୍ତା ଉଦାହରଣ ଦାଦା, ଗୋଟେ ବତି ଜଲୁଥିସି, ଜଲୁଥିସି, କିନ୍ତୁ ତେଲ୍ ନାଇଁ ଥିଲା ବତି ଯେତ୍କି ଲାଷ୍ଟ ଟାଇମ୍ ନେ ଲିଭି ଯିବା ନାଇଁ କେଁ, ପୁରା ଗୁଦଗୁଦି କରି ଜଲବା, ପଟକ୍ କରି ବନ୍ଦ ହେଇଯିବା। ତ ସୁନ୍ଦର ପ୍ରତି ଯଦି ଆମେ ଆସକ୍ତି ହେମୁ ଦାଦା, ଠକେ ପଡ଼ବାର ଚାନ୍ସ ଅଛେ। ସେ କଥାକେ ମୁଇଁ ହେଥିର୍ଲାଗି କହେଲି। चुप! बिल्कुल चुप! हिम्मत कैसे हुई तेरी मुंह खोलने? ତମେ ଟିକେ ଟିକେ ବୋଲେ ଆଖି ଟିକେ, ଆଖି ପାନି ଟଲ୍ ଟଲ୍ ହେଲା ବୋଲେ ଫିଲ୍ କରିକିନା, ଏଟା ଏମିତି କରିକିନା, ନିଶ୍ୱାସ କରିକିନା, ନିଶ୍ୱାସ ବୋଲେ ଛାଡ଼ବ, ସେତ୍କି ଖାଲି ରିଲାକ୍ସ ସଟ୍‌ଟା। ଦେଖ। ଷ୍ଟାର୍ଟ। ସ୍କୁଲ ଡ୍ରେସ୍ ଦେଖିଲେ ସୋର୍ ପଡ଼୍ସି ପ୍ରି, ସୋର୍ ପଡ଼୍ସି। ଗୁଟେ ଠାନେ ବସଲା, ଉଠଲା, ହସଲା କଥା। ଅଲଗା ଲୋକ ହାତ ଧରି ଚାଲି ଯାଉଥିଲେ ମୋର୍ ଛାତି ପୁଡ଼ି ଯାଏସି। ଆର୍ ମୁଇଁ ଭାବସି, ତୋର୍ ହାତ ଧରିଥିଲେ କେନ୍ତା ହେଇଥିତା, କେନ୍ତା ହେଇଥିତା। वाह, क्या एक्टिंग कर रहा है। ଭଲ୍ ଭଲ୍ କଳାହାଣ୍ଡିଆ, ଏନ୍ତି କପି ଜିନିଷ୍ ନାଇଁ ସେ, ତାଙ୍କର୍ ନିଜର୍ କ୍ରିଏଟର୍‌ରେ କରସନ୍। ହିନ୍ଦୀ ମିଶୁଛେ ଆରୁ। ଟିକେ ଟିକେ ଆଜିକା ଜେନେରେସନ୍ ଲାଗି ଟଚ୍ ଲାଗେନି, ହିନ୍ଦୀ ଟିକେ ମିଶୁଛୁ ଆଉ। ଆମର ଅଞ୍ଚଳଟା, ଆମର ଏ ଧର୍ମଗଡ଼ ମାଟିର କଥା କହୁଛେଁ ସ୍ପେସିଆଲି, ଆମେ ସବୁ ଛତିଶଗଡ଼ ବର୍ଡର, ବିନା ହିନ୍ଦୀରେ ଆମର ଭାଷା କେତେବେଲେ ବି ସମ୍ପୂର୍ଣ୍ଣ ନାଇଁ ହେଇପାରେ। ତ ଆମେ ତଥାପି ମୁଇଁ ଚେଷ୍ଟା କରସି ମୋର୍ ହିସାବରେ ଆପଣମାନଙ୍କର ମନକେ ଛୁଇଁବାର ଲାଗି ଚେଷ୍ଟା କରସି କି ହିନ୍ଦୀ କମ୍ ଲଗେଇ କରି ନିଜର କଳାହାଣ୍ଡିଆ ଭାଷାରେ କିଛି ଲେଖିକରି ଆପଣମାନଙ୍କର ପାଖେ ପହଞ୍ଚେଇ ପାରବି, ସେଥିର୍ଲାଗି ମାନେ ଚେଷ୍ଟିତ ଅଛେଁ। ଦେଖୁନ୍, ଆପଣମାନଙ୍କର ଆଶୀର୍ବାଦ ଯଦି ହବ ବୋଲେ ନିଶ୍ଚିତ। ଆଶୀର୍ବାଦ ନିଶ୍ଚୟ। ଆମର କଳାହାଣ୍ଡିଆ ଲୋକ ଲାଗି କଳାହାଣ୍ଡିଆ ଜୀବନ ହାଜିର ଅଛି। जान दे देंगे इसके लिए। क्या बात कर रहे हो आप? ଏଇଟା ଗୋଟେ ଆମର ନେକ୍ସଟ ଲୋକେସନ୍ ଯାଉଛି। ସର୍ଟ ଭିଡ଼ିଓରେ ବି ଲୋକେସନ୍ ଡିମାଣ୍ଡ ରହିସି, କାହିଁକିନା ଦର୍ଶକମାନେ ସିଙ୍ଗଲ ଲୋକେସନ୍ରେ ବୋରିଂ ହେଇଯାଏସନ୍, ଭିଡ଼ିଓକୁ ଛାଡ଼ି ଦେଇକିନା ପଲେଇବେ ବି ଡରରେ ଆମେ ଟିକେ ମେହନତ କରସୁଁ ଆଉ। ତୋର ସୁନ୍ଦରୀ ଚେହେରା ପଛେ ପଡ଼ିଛେଁ। ହଁ, ମୁଇଁ ମାନୁଛେଁ, ତୋକେ ଲୁକି ଲୁକି କରି ଦେଖୁଛେଁ। କାଣା କରବି, ତୁଇ ମକେ ଏତ୍କି ଭଲ୍ ଲାଗ୍ସୁ, ଏତ୍କି ଭଲ୍ ଲାଗ୍ସୁ। ସଞ୍ଜ ସକାଲ ଖାଲି ତୋର କଥା ଭାବୁଛେଁ। ଆଜି ସନ୍ଧ୍ୟା ହେଇଗଲା, ବେଶୀ ନାଇଁ, ସକାଲୁ ନାଇଁ ଆସିଥିଲ୍ ଆମେ। କେତେ, 2ଟାରୁ ଆସିଥିଲୁ, ଏବେ ବାଜଲା 6:30। 6:30ରୁ ଏବେ ଜଷ୍ଟ ଆମେ ପଲେଇବୁ ଘରେ। ଏଡ଼ିଟ୍ କରିକିନା ଭାଇନାକେ ତାଙ୍କର ଭିଡ଼ିଓ ତାଙ୍କେ ସେଣ୍ଡ କରିଦେମା, ଆଉ ଆମର ବ୍ଲଗ୍ଟା ଏବେ ପଛେ ଏଡ଼ିଟ୍ କରମା। ଠିକ୍ ଅଛେ, ଭଲ୍ ଲାଗଲେ ଲାଇକ୍ ସେୟାର କରବେ, ଆଉ ଏମିତି ବି ବ୍ଲଗ୍ ଦେଖବା ଚାହୁଁଛନ୍ କମେଣ୍ଟ କରବେ, ଠିକ୍ ଅଛେ।